ହ୍ୟାଲୋ ଫ୍ରେଣ୍ଡସ୍, ଆଉ ଏଟା ଦେଖୁନ୍, ରବିବାର ଦିନ 30 ତାରିଖ ସକାଲର ଭିଡିଓ। ହେଟା ବାପା ଆର୍ ମା ମାଛ୍ ବାଲା ଡାକିଦେଲା, ଯେନ୍ତା ଦେଖି ଆସିଥିଲେ କେନ୍ତା ମାଛ୍, କେଡ଼େ ମାଛ୍ ଆନିଛୁ ବୋଲିକିରି। ଆମେ ଆସିଛୁଁ କିନି ଫିର୍। ଆର୍ ଏଟା ବିଲେଇ ମାନେ ଦେଖୁନ୍, ମାର୍ ଲଗାଲୁଗି ହଉଥିଲେ। ପଟେ ବିଲେଇ ତ ମୂଲରୁ ଜୁଗିଥିଲା, ଆର୍ ପଟେ ବିଲେଇକେ ହେଟା ଗହଡ଼ି ଯାଇଥିଲା। ଏଟା ପଟେ କଟା ଚାଲିଛେ ମାଛଟା, ଅଣ୍ଡା ଧରଲା ମାଛ୍ ଏଟା। ଏଟା ମୋର୍ ସାନ ଭାଇ। ହଁ, ଏଇ, କଣ ପାଇଁ କରୁଛୁ? ପଟେ ଏଇଟା କଟା ସରଲା, ଆର୍ ପଟେ ହେଟା। ହେନ ଅଣ୍ଡା ବାହାରିବା ତ? ହଁ, ହଁ, ହଁ। ଅଣ୍ଡା ଧରଲା କାଣା ଛୁଆମାନେ ଖାଇବାର୍ ଲାଗି ବେଶୀ ସୁବିଧା କିନି। ବିଲେଇ ପଟେ ଜୁଗିଛେ ରେ ବୁଆ। ଆଜି ଆମର୍ ହେବା ଅଟା ଚକୁଲି। ଅଟା ଚକୁଲି ଫିର୍ ପିଆଜ୍ ପକା ହେଇଛେ, ମସ୍ତ ଲାଗ୍ସି। ଯିଏ ଯେନ୍ତା ବୁଝଲା ଲୋକ୍ ଖାଏସନ୍, ନାଇଁ ହେଲେ ତ ନାଇଁ, କାଣା କହେବ। ସଭେ ଖାଏସନ୍ ବୋଲି ମାନେ ନାଇନ। ଏବର୍ ଛୁଆମାନେ ତ ଏନ୍ତା ଜିନିଷ୍ ଖାଏସନ୍ ବୋଲି ବି ନି ଜାନବାର୍, ଅଏଲ୍ ଦେଇକରି। କେନ୍ତା ମସ୍ତ ହେଇଛେ ଅଟା ଚକୁଲି ପୁରା। ଇଆଡ଼େ ହେଇଗଲାନ ଗୁଟେ ଏଟା। କାଲି ବାପା କହୁଥିଲେ ଅଟା ଚକୁଲିର କଥା। ଏଇଛେ ଆମର୍ ଦାଏଲ୍, ମୁଗ୍ ଦାଏଲ୍। ଏଇଟା ମୁଇଁ ଚକୁଲି ଟିକେ କରିଦଉଛେ। ଲାଇନ୍ ପଲେଇ ଗଲା, ଫିର୍ ଗ୍ୟାସ୍ ଆଡ଼େ ବଦଲେଇ ଦେମା। ଚକୁଲି, ଅଟା ଚକୁଲି। ଫିର୍ ଖାଇମି। ଏଇଟା ଫିର୍ ସିଙ୍ଗଡ଼ା ଭୁଜକେ ଧରି ଆଇଲେନ, ଛୁଆମାନଙ୍କର କଥା କହେବ କାଣା। ଆର୍ ବହି କେତେ ଟଙ୍କା ନୁନି? ଦେଖା ରେ, ପଇସା ଦେଖା, କେତେ ଟଙ୍କା ଦେଲି ଯେ? କେନ୍ ଦେଖା ପଇସା? 120। 1000 ଟଙ୍କାର ବହି ନେଇକିରି ଆମର୍ ନୁ, ଆର୍ 120 ଟଙ୍କା ଦେଲି ରେ ବୁଆ। ଅକାମି ହେଇଗଲା କି ନି? ବହି ଗୁଟେ କେବେ ଅକାମି ନି ହୁଏ ଯେ, ପଢ଼ି ସାରଲୁନ ଆର୍ କିଏ ପଢ଼ବା ବୋଲିକରି। ହଏ, ହଏ। ତାର କାମ ସରିଗଲା, ଏଇଟା ଆମର ଅକାମି ହେଇଗଲା କାମ ସରିଗଲା। ଆମର୍ ଛୁଆ ବାବୁ ଲାଗି ପଡ଼ିଛେ ପଢ଼ବାର୍ ଲାଗି। ମାଛ ଫ୍ରାଏ ହେବା ଆମର ମାଛ। ଏଟା ଭାତ ପାଇଁ। ମାଛ ଭଜା ଆଉ ଛନା, ଏଟା ଭଜା ହଉଛେ ତୱାରେ କଡ଼ମଡ଼ କରି। ଏଟା ଛନା ହଉଛେ, ରାନ୍ଧବାର୍ ଲାଗି ନାଇଁ ସେ, ଇନ ନୁନ୍ ମସଲା ସବୁ ଦିଆ ହେଇଛେ, ଏନ୍ତା କରି ଖିଆ ହେବା ଆଜି। ଆଜି ମାଛ ଭଜାର ମାଡ଼ ହେବା, ମାଛ ଝୋଲର ମାଡ଼ ନି ହୁଏ, ମାଛ ଭଜାର ମାଡ଼। ବାବୁ। ଆମ୍ କର, ମାମ୍ କର। ହଁ। ଚାଲ, ଚାଲ। ଦେ, ମତେ ଦେ, ଆମ୍ ଦେ, ଆମ୍ ଦେ, ଦେ, ଆ। ଝୋଲ ଅଧା ହଉଛେ। ଏଟା ମାଛ ଅଣ୍ଡା ନି କରବା ତେଲ୍, କରବା, ମା କରବା। ଆର୍ ଇଆଡ଼େ ଫିର୍ ମାଛ ଭଜା, ହଁ। ଇଆଡ଼େ ଫିର୍ ବସା ହେଇଛେ ପୁଟଲ ଭଜା। ହେଇଗଲାନ ଦାଏଲ୍, ଦାଏଲ୍, ଦାଏଲ୍। ଘାଁଟି ଦେଖୁନ୍ ଟିକେ କେନ୍ତା ହେଇଛେ। ଦାଏଲ୍। ଇଆଡ଼େ ଫିର୍ ସିଙ୍ଗଡ଼ା ପୁରୀ। ଭାତ୍। ଖଜା ନେମୁ ଆମେ ଦୁରା। ଇଟା ଖଜା, ଖଜା ଯେନ୍ ବୋଲସନ୍, ଆମର୍ ବାବୁକେ ଆନି ଦେଇଥିଲେ ତାର୍ ମାମୁଁ ଘରେ, ନି ରେ ବାବୁ? ବାବୁ ଖାଇନି, ସବକେ ଆନି ଦେଇଥିଲେ ବୋ। ବାବୁ ଖାଉଛେ ନ, ମାମ, ମାମ, ଦେଖ ଟିକେ ବେଲେ। ମାମ, ମାମ, ବାବୁ। ଆମ୍ବ ଚାପଡ଼। ଇନେ ଫିର୍ ଅଛେ ମାଛ୍ ଭଜା। ଚାଲିଛେ ମାଛ ଅଣ୍ଡା ଏଇଟା। ହଁ, ହେଟା ଏଇଟା ଅଛି। ଏଇଟା ମୁଇଁ ବି, ହଁ, ହେଲା। ହଁ, ହେଲା। ହେତି ଦୋନ ଆର୍ ଦେଲା। କମ୍, କମ୍ ନି ହୁଏ କେଁ ବୋ? କମ୍ ବି ହେସି, ଜାନିଛୁ କି ନି? ମୁଇଁ ହେନା କମ୍ କଲେ ଫେର୍ ବନ୍ଦ କରିଦେସି, ଫେର୍ କମ୍ କରସି। କମ୍ ଯିବା। ମାଛର କେତେ ପ୍ରକାର ଆଇଟମ୍ ହେଇଛେ। ଏଇଟା ମାଛ ଅଣ୍ଡା, ଏଇଟା ବି ଅଣ୍ଡା, ଏଇଟା ବି ତାୱାରେ ମାଛ ଭଜା ହେଇଛେ। ଏଇଟା କର୍ନଫ୍ଲୋର ଦେଇକରି ଛନା ହେଇଛେ, ନୁନ୍, ହଳଦୀ, ମିର୍ଚା ମସଲା ସବୁ ଲାଗିଛେ। ଆଉ ଏଇଟା ଝୋଲ କରାହେଇଛେ। ଏକ, ଦୁଇ, ତିନି, ଚାରି, ଚାରି ପ୍ରକାର ଆଇଟମ୍। ମାଛର ଚାରି ପ୍ରକାର ଆଇଟମ୍ ଦିନେକେ। ଏଟା ମାଛ ମଞ୍ଜି ବି ବୋଲସନ୍, ମାଛ ଭଜା, ମାଛ ଅଣ୍ଡା ବି ବୋଲସନ୍, ମାଛ ମଞ୍ଜି ଭଜା, ଅଣ୍ଡା ଭଜା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ମାନେ ଭିଡ଼ିଓ ତ ସକାଲୁ ଷ୍ଟାର୍ଟ ହେଇଗଲା। ଛୁଆ ମାନେ ଦେଖୁନ୍ ତ, ଏଇଟା ଆମର ଘରେ ଏନ୍ତା ନା ଛୁଆମାନେ ଚେଁ ଚାଁ ମେଁ ମାଁ ଚାଲିଥିସି ନ। ଆରୁ ଠିକ୍ ଅଛେ, ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରିଦେମା। ଭିଡ଼ିଓ ତ ସକାଲୁ ଷ୍ଟାର୍ଟ ହେଇଗଲାନ। ଏଛେନ୍ ଖାଲି ମୁଇଁ ହେଲୋ ହାଏ ନି କରତେ, ଏଛେନ୍ ଭାତ ଖାଏମା ସଭେ ମିଶିକରି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା, ଚାଲୁନ୍। ନୁନ୍ ଟିକେ ଟିକେ ଆଟକେ ଲାଗ୍ବା କଥା। ନୁନ୍ ଟା ଭଲ୍ ଲାଗିଛେ। କାଣା ରେ, ଆଇଫୋନ୍ ଫାଡୁଛ କେଁ ପିଲେ? ଲାଗି ପାଟି କରି। ଆଇଲେ ତ ଭୋକ୍ ଲାଗୁଥିଲା, ସବୁ ନର୍ମାଲ, ସବୁ ନର୍ମାଲ। ଇ ଆଣ୍ଠୁ ମାନେ ଦୁଃଖ କରୁଛେ, ଏଣ୍ଡ ହେଲେ ତ ଏନ୍ତା ହେବା ବୋଇଲା ସେ ଡାକ୍ତର। ମୁଇଁ ତ ସେଟା ଜାନିଛେଁ ଯେ, ବାକି କାଣା ହେଇଥିବ ବୋଲି ଭାବୁଥିଲି। ନାଇଁ, କିଛି ହେନ୍ତା ନାଇଁ ବୋଇଲା। ସେ ଗାଡ଼ି ଚଲା। ସବୁ ଲାଗି ପାଟି କରି ଖୁଲଲେ ଫୋନ୍। କାଁ ଫୋନ୍ ରେ ପିଲେ ଦେଖୁ? ଅଛି ଓପୋ F20 5G। ଦାମକିଆ ଫୋନ୍ ମାନେ ବାରି ହଉଛେ ବୋ। ପଛ୍ ସାଇଡ୍ ମାନେ ଗୁଟେ ତାର ଦେଇଛେ କଲର୍। ଏଟା ଗୁଟେ ଫ୍ରି ଦେଇଛେ ନାଇଁ ରେ। କ୍ୟାରମ୍ ଖେଲବାକେ ଆର୍ ଆମର୍ ବାବୁର ମନ୍ ନାଇଁ, ସେ ବକ୍ସ ବଜାବାକେ ମନ୍। ଏ ମା, ଦୌଡ଼ି ଦୌଡ଼ି। ଆମର୍ ବାବୁ ଏଟା ଗୁରସ୍ ନଉଛେ, ପକେଇଦେଲା ରେ ପୁଆ। ଏଟା ଧାନ କାଣା ଏଟା ଗୋ, ପହ୍ଲା ପକାବାର୍ ଲାଗି ଗଜା କରାହେଇଛେ ନି କେଁ? ସେ ଛୁଆ ଛୁଆ ଧାନ, କାଁ ଧାନ ଏଟା? ଜଗନ୍ନାଥ। ଜଗନ୍ନାଥ ଧାନ ପରେ ଏଇଟା ଗଜା କରାହେଇଥିଲା ପହ୍ଲା ପକାବାର୍ ଲାଗି। ବଡ଼ ଧାନ, ବଡ଼ ଧାନ ଯେନ୍ ଶରତ ଋତୁ ପରେ ଯେନ୍ ନିଶରିଲା ଧାନ। କାଲି ଯେନ୍ କହୁଥିଲା ଆମର୍ ଭାଇ। କେତେ ଗଜା ହେଇଛେ, ଅଧା ଗଜା ହେଇଛେ, ଅଧା ନି ହେଇ, ବାକି ଛୋଟ ଛୋଟ ଗଜା ହେଇଛେ। ବୁନବାର୍ ଲାଗି, ପହ୍ଲା ପକାବାର୍ ଲାଗି ଧାନ ଏଟା ଗଜା କରାହେଇଛେ ତାର୍ ମାନେ। ଦେଖଲ ତ, କେନ୍ତା ଖେଲ। ଯାଇଥିଲୁ ଭୁଗା ଟୁପା ମିଠା ସିଠା ଗଦା ଖନ, କିଏ କିଏ ଯେନ୍ଟା ଖାଉଛ, ଲବଙ୍ଗ, ଅରସା ପିଠା, ଗଜା, ଗୁଲାଜାମ, ଝିଲପି, ଲଡୁ, କଦଲି, ଏଟା କାଣା ଗା, ନଖପାଲିସ୍, ଟିକଲି, ସାବୁନ, ସାବୁନ ଡବା, କେତେ ଜିନିଷ୍। ରେ କିଏ କିଏ କେନ୍ଟା ଖାଉଛ ଯେ? ଆଉ ଦେ ହେଟା ଗୁଲାବ ଜାମୁନ ଅଛି ଯେ। ଛୁଆ ବାବୁ କାଣା ଖାଇବା ରେ? ଏ ବୁଢ଼ା, ଏ ବୁଢ଼ା। ଦେଖ ତ। ଚାଲି ଜାନଲା ଯେ ଥାକବା ନିଅ ବୋ, ଖାଇଯାଅ, କାଣା ଖାଇବ ଯେ? ଇଟା ମୋର୍ ବାପା ଖେତ୍କେ ବାହାରିଲେ, ମିସ୍ତ୍ରୀ ମାନଙ୍କର୍ ନିକେ ଟିକେ ଯିମି ବଏଲେ ଯେ ସବୁ ଲମି ଯାଇଛନ୍ ଇଟା ଚାରିଟା ସବୁ। କାଣା କରବ, ଇଟା ଯାଉଛନ୍ ଖେତ୍କେ। ଇଟା ଫି ଆସିଗଲେ ଜୟକୁମାରୀ ବଡ଼ମା, କେନ୍ତା ହେଇଛନ୍ ଗୋଲମୋଟୋଲ। ଇଟା ସେ ମୋର୍ ବହେନ୍ର ଝି, ଆମର୍ ସସ୍ମିତା ଯେନ୍ ମୋର୍ ବହେନ୍, ତାର୍ ଝିଅ ଇଟା ସାନ୍ଟା। କେନ୍ତା ସୁନ୍ଦର ହେଇଛେ, ଗୋଲମୋଟଲ ହେଇଛେ, କନ୍ଦା ବୋବା କିଛି ନି। ଆର୍ ଏଭର ଛୁଆମାନକୁ ତ ସଭେ ଯିଏ ନି ହେଲେ ଜଣେ ନି ହେଲେ ଜଣେ ବୋହିଛନ୍, ଆର୍ କାଣା କି କାନ୍ଦବେ। ଏଇଟା ତାର୍ ହାତ୍ ଚୁହୁଛେ, ମୋର୍ ବହେନ୍ ଏଇଟା ଧରିଛେ ବୋଇଲେ ମୁଇଁ ତାହାକେ ଭିଡିଓ ଟିକେ କରୁଛେଁ। ଆଉ ଏଇଟା ମୁଇଁ ପଲେଇ ଆଇଲି ମୋର୍ ଟିକେ ମା ଘର୍ ଆଡ଼େ। ମୋର୍ ଟିକେ ମା ଏଇଟା ଦାଇଲ୍ ଦଲୁଥିଲେ, କାଏଁ ଦାଇଲ୍ କି ଏଇଟା ଟୋଲ୍ ମଞ୍ଜିରୁ ଦାଇଲ୍ ବାହାର କରୁଥିଲେ, ଯେନ୍ ତେଲ୍ ହେସି। ଆରୁ ଇନେ ଆକ୍ଚୁଆଲି ଗୀତଟେ ବାଜୁଥିଲା ଯେ ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଆରୁ କେନ୍ତା ଦାଇଲ୍ ବାହାରୁଛେ ଦେଖୁନ୍, ଟିକେ ନି ହେଲା ଭଲିଆ ଲାଗୁଛେ, ଆର୍ ଟିକେ ବୁତରେଇ ଥିଲେ ପରେ ଆର୍ ଶୁଖେଇ ଦେଲେ ଯେ ଏନ୍ତା ହେଇଗଲା। ଆକ୍ଚୁଆଲି ଆମର୍ ଗଛ୍ ନାଇନ ଯେ ଏଇଟା ସେ ଢବାପଡ଼ାରୁ ଆନିଥିଲେ, ତାକର୍ ମୋର୍ ଟିକେ ମାର ମା ଘର୍ ଗାଁ ଢବାପଡ଼ା କିନି, ସେନେ ବହୁତଟେ ଟୋଲ୍ ବୋଇଲେ ସେମାନେ ଏଇଟା ଶମ୍ଭୁ ଯାଇଥିଲା କାଏଁ ଯେ ପ୍ୟାକ୍ଟେ ଦେଇଥିଲେ। ଏଇଟା ଫିର୍ କେତେ ଲୋକ୍ ଆମେ ଏଇଟା ଦେଖୁଥିଲୁ ସବୁ, ଭିଡିଓ କରିଦେଇଛେଁ ମୁଇଁ। ଆର୍ ଦେଖୁନ୍ ଏଇଟା କେତେ ପରିଶ୍ରମ ପଡୁଛେ। ସେନେ ଆକ୍ଚୁଆଲି ସେ ମୋର୍ ସନ୍ଧି ସନ୍ଧେନ୍ ବୋଇଲେ ମୋର୍ ଟିକେ ମାର ବାପା ମା ଏଇଟା ବେଠସନ୍। ଆରୁ ବୁଢ଼ା ବୁଢ଼ୀ ଲୋକ୍ କେତେ ଚୁପବେ, ହେଥିର୍ ଲାଗି ପଠେଇ ଦେଇଛନ୍ ମୋର୍ ଟିକେ ମାର୍ ନିକେ, ମୋର୍ ଟିକେ ମା ଏଇଟା ଦଲୁଛନ୍ ଆରୁ। ଏ ବା, କାଣା ରେ ଏଇଟା? କାଣା ରେ ନନି ହେଟା? ନି ଜାନବାର୍, ବେକରୀ ନ ଏଇଟା ଆମର୍ ଖଜୁର କନା ରେ ବୁଆ, ଖାଏମା ନ। ଆର୍ ବଢ଼ିଆଟା। ଏଇଟା ଫେର୍ ମୁଇଁ ମୋର୍ ଟିକେ ମା ଘରନେ ଥିଲି ତାଏଲ୍ ଆର୍ ମୋର୍ ଟିକେ ବାପା ଆନଲା ଖଜୁର କନ୍ଦା କୁଡ଼ି କରି। ପ୍ରାୟତଃ ସବୁ ବର୍ଷ ଏନ୍ତା ଟାଇମ୍ରେ କୁଡ଼ସି ବୋଇଲେ ସେ ଆଏର୍ ଉରା ମାନେ ସଫା ସୁତର୍ କରସନ୍, ଯେନ୍ ଖଜୁର ଗଛ୍ ଥିବା ସେଟା କାଟବେ କିନି। ଆଉ ଖଜୁର କନ୍ଦା ଯିଏ ଖାଇଛେ ସେ ଏକା ଜାନବା ଏଥିର୍ ଟେଷ୍ଟ, ନି ହେଲେ କିଏ ତ ଜାନନ୍ ନି। ମୁଇଁ ଏଇଟା ସର୍ଟଟେ ବନଉଥିନି ବୋଇଲେ ଏନ୍ତା କରି ହେଇଯାଇଛେ କ୍ୟାମେରା, ସେଥିର୍ଲାଗି ଟିକେ ଇଗ୍ନୋର କରିଦେବେ ଫ୍ରେଣ୍ଡସ୍। ଖଜୁର କନ୍ଦା ତ ପୁରା ବହୁତ ଟେଷ୍ଟି ଲାଗ୍ସି। ଆରେ ମୁଟା କନ୍ଦା ଏତେ ମିଠା ଲାଗ୍ସି ଯେ ନି କହୁନ। ମୁଇଁ ତ ପୁରା ବହୁତ ଖାଏସି, ଆଜି ଖାଏମା। ସାଙ୍ଗେ ସାଙ୍ଗେ ବର୍ଷା, ଯାହାକେ ଯେତେ। କାଟିଦେଲୁ ଆମେ ପିସ୍ ପିସ୍ କରି, ଖାଏମା ଏଛେନ୍ ମନ୍ ପୂର୍ଣ୍ଣ। ଆର୍ ଖଜୁର କନ୍ଦା ଯିଏ ଖାଇଛେ ସେ ଏକା ଜାନବା ତାର୍ ଟେଷ୍ଟ କାଣା ଯେ। ଏଟା ମୋର୍ ଟିକେ ବାପା ଆନଲା ଏଛେନ୍ କୁଡ଼ି କରି ପୁରା। ମୁଇଁ ମୋର୍ ଟିକେ ମା ଘରନେ ଅଛେଁ କିନି ଏଇଟା। ଉପରେ ଘର୍ ବନା ଚାଲିଛେ, ଘର୍ ଏଇଟା। ଆମର୍ ସରିତା ରାନ୍ଧୁଛେ। ସରିତା ରାନ୍ଧୁଛେ। କାଣା ରାନ୍ଧୁଛେ ଦେଖେଇ ଦଉଛେଁ ରହ। ଆଲୁ ଆରୁ ପୁଟଲ୍ ଭଜା, ମିକ୍ସ ଭଜା। ଇ ବୁଆ ଫେୟାର୍ ଆଣ୍ଡ ଲଭଲି ମାଖୁଛେ ରେ ବୁଢ଼ା। ଓଃ। ସାଧା ଚାଲିଛେ ଖାନା ପିନା ଆମର୍। ମୁଇଁ ଭାତ ନି ଖାଏନ ବୋଲୁଥିନି, ଆର୍ ଫିର୍ ମୁଠେ ଖାଏମି ବଇନି, ଖାଉଛେ ମୁଠେ। ଦାଏଲ୍, ବାଇଗନ୍ ଭର୍ତ୍ତା, ମାଛ୍ ପିସେନ। ଖାଇବା ମା ରଖିଛି ତାରଟା, ଏଇନେ ଡାଇନିଂ ଟେବୁଲ୍ ଖାଇ ତାକେ ନେଇଯିବ। ଦିଶୁଛି ଯେ ଇଟା ମା ଗୋ, କେଡ଼େ ଜନ୍ତୁଟେ। ହେନକେ ଥିଲା, ମୁଇଁ ଦେଖଲା ବେଲକେ ହେନକେ, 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 ହେନକେ। କାଁ କରୁଛୁ ତୁଇ ତ? ଦେଖ ତ ଏଟା, ଟେକି ହେଇଛି ବୁଆ ଗୋ। ଦୁଇଟା ମୁଡ଼ ଅଛେ ଏନ୍ତା ଦିଶି। ଇଟା ଦେଖୁନ୍ ଫ୍ରେଣ୍ଡସ୍, କେଡ଼େ ଜନ୍ତୁଟେ ଆମର୍ ବାଥରୁମ୍କେ। ମୁଇଁ ପହେଲା ଦେଖିନି ବୋଲୁନ୍ ତ, ଆସୁନ୍ ଆସୁନ୍ କେ ମୁହେଁ ମୁହେଁ ଥିଲା, ଦେଖିଥିନି। ବାଗୋ ମା, କେଡ଼େଟା ଗୁଟେ ବଏଲି ବେଲକେ ଇଆଡ଼େ ମୋର୍ ମାକେ ଡାକି ବୋଲିନି ବେଲକେ ଇଆଡ଼େ ପଲେଇଥିଲା ନ। ଆର୍ ଏନ୍ତା ଦିନେ ଏନ୍ତା ଜିନିଷ୍ ମାନେ ବହୁତ ମହଙ୍ଗା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡିଓ ଏତ୍କି ନ, ଆଶା କରୁଛେଁ ଭଲ୍ ଲାଗ୍ବା।